+3 ସେକେଣ୍ଡ ସିଲେକ୍ସନ୍ ମେରିଟ୍ ଲିଷ୍ଟ ଆସିଯାଇଛେ। ଆଜି ଆମେ ଇଜି ଷ୍ଟେପ୍‌ରେ ଦେଖମା କେନ୍ତାରେ ଆପ୍ଲାଏ କରବେ। ଗୁଗୁଲରେ ଆପଣ ଟାଇପ୍ କରିଦେଇଛନ୍ ସାମ୍ସ ଓଡ଼ିଶା, ଫାର୍ଷ୍ଟ ଲିଙ୍କକେ କ୍ଲିକ୍ କରବେ। ଫାର୍ଷ୍ଟ ଲିଙ୍କକେ କ୍ଲିକ୍ କଲା ପରେ ସାମ୍ସ ଓଡ଼ିଶାର ପେଜ୍ ଓପନ୍ ହେବା। ତାପରେ ତଲକେ ଦେଖୁନ୍, ହେନ ହାୟର ଏଜୁକେସନ୍‌କେ ଯିବେ, ଡିଗ୍ରୀ +3, ଆଉ ହେନ କ୍ଲିକ୍ କଲା ପରେ ଫିର୍ +3ର ତାର ପେଜ୍ ଓପନ୍ ହେବା। +3 ପେଜ୍ ଓପନ୍ ହେଲା ପରେ ଆପଣଙ୍କର ପାଖେ ଦେଖୁନ୍ ଷ୍ଟୁଡେଣ୍ଟ ଲଗଇନ୍ ଅଛେ, ଷ୍ଟୁଡେଣ୍ଟ ଲଗଇନ୍‌ରେ କ୍ଲିକ୍ କରବେ। ତ ଏନ ଫାର୍ଷ୍ଟ ଇୟର, ସେକେଣ୍ଡ ଇୟର ଆଉ ଥାର୍ଡ ଇୟର ଅଛେ। ଫାର୍ଷ୍ଟ ଇୟର କଲା ପରେ ମୋବାଇଲ ନମ୍ବର ଯେନ୍ଟା ଅନଲାଇନ୍ କରିଥିଲେ କ୍ୟାପ୍ ଆପ୍ଲାଏ କଲା ବେଲେ, ସେ ନମ୍ବରଟା ଏନ ଦେବେ। ମୋବାଇଲ ନମ୍ବର ଟାଇପ୍ କଲା ପରେ ପାସୱାର୍ଡ ଫିଲ୍ କରବେ, ଯେନ୍ଟା କ୍ୟାପିଟାଲ ଲେଟର ଥିଲା, ସ୍ମଲ୍ ଲେଟର ଭଲସେ ଲେଖିକିରି ଦେବେ। ଆଉ ପାସୱାର୍ଡରେ ଆପଣଙ୍କର ଗୋଟେ ସ୍ପେସିଆଲ କ୍ୟାରେକ୍ଟର ବି ଥିସି, ସେଟା ବି ସୋ ରଖିକିରି ଦେବେ। ନେକ୍ସଟ ପଳେଇ ଆସିଲା କ୍ୟାପଚାକେ, କ୍ୟାପଚା ନମ୍ବରଟା ଦେଇଦେବେ। ଆଉ କ୍ୟାପଚା ଦେଲା ପରେ ସାଇନ୍ ଇନ୍‌ରେ କ୍ଲିକ୍ କରବେ। ସାଇନ୍ ଇନ୍ ହେଲା ପରେ ଦେଖୁନ୍ ପେଜଟା ଓପନ୍ ହେଇଗଲା। ତ ଇନ ଯେନ୍ ୱିଣ୍ଡୋ ଆଇଛେ, ତାର ଇନଷ୍ଟ୍ରକ୍ସନ୍ ମାନେ ଆଇଛେ। ଇଟା ସେକେଣ୍ଡ ସିଲେକ୍ସନ୍ ବୋଲିକି ନୂଆ ରିଭାଇଜ୍ ହେଇକି ଆଇଛେ। ଇତାର ଉପରେ ଫିର୍ ଆପଣଙ୍କୁ ମୁଇଁ ଡିଟେଲ୍ କହେମି। ତ ଇନ ସିମ୍ପଲି ଆପଣ କାଣା କରବେ, ନେକ୍ସଟ କରି କରି ନେକ୍ସଟ କରିଦେବେ। ତାର ତିନିଟା ପେଜରେ ଇନଷ୍ଟ୍ରକ୍ସନ୍ ଅଲଗା ଅଲଗା ଆସୁଛେ। ତ ଇନଷ୍ଟ୍ରକ୍ସନ୍ ମାନକେ ଟିକେ କେୟାରଫୁଲି ପଢ଼ବେ। ଲାଷ୍ଟକେ ଆସବା ଡିକ୍ଲେରେସନ୍, ଡିକ୍ଲେରେସନ୍‌ର ଟିକ୍ କରିଦେବେ। ଆଉ ଇନ ଦେଖୁନ୍ ଇଣ୍ଟିମେସନ୍ ସେକ୍ସନ୍‌କେ ଯିବେ। ଇଣ୍ଟିମେସନ୍‌ରେ ଇଟା କଲେଜର ନାଁ ମାନେ ଅଛେ। ଆପଣ ଯେନ୍ତା ପ୍ରିଫରେନ୍ସ ଦେଇଥିଲେ କଟ୍ ଅଫ୍ ମାର୍କ ହିସାବେ, ଆପଣଙ୍କର ସପୋଜ ଏକ୍ଜାମ୍ପଲ୍ ଇହାଦେ ଜ୍ୟୋତି ବିକାଶ ଡିଗ୍ରୀ କଲେଜରେ ସିଟ୍ ପାଇଛନ୍। ତ ଇନ ଯଦି ଆପଣ ଫ୍ରିଜ୍ ଅପସନ୍ ଆପ୍ଲାଏ କରବେ ବେଲେ ହେନ ଫିକ୍ସଡ ହେଇଯିବା ସିଟ୍‌ଟା ଆପଣଙ୍କର। ତ ଇଟା ହେଲା ସିମ୍ପଲ୍ ପ୍ରୋସିଜର୍, ଆମେ କେନ୍ତା କରି ଚେକ୍ କରି ପାରମା। ଯଦି ଆପଣ ଯେନ୍‌କେ ସ୍ଲାଇଡ୍ ଅପ୍ କରିଥିଲେ ସେନ ନି ପାଇଲେ ସେ ଜାଗାରେ ସିଟ୍, ତ ୱେଟ୍ କରୁନ୍, ଫିର୍ ନେକ୍ସଟ ରାଉଣ୍ଡକେ 29 ଜୁଲାଇରେ ଆସୁଛେ ଥାର୍ଡ ସିଲେକ୍ସନ୍, ଆଉ ସେଟା ଫାଇନାଲ୍ ସିଲେକ୍ସନ୍ ଲିଷ୍ଟ ଏ।